ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛନ୍ ତ? ମୁଇଁ ବି ଭଲ୍ ଅଛେଁ। ଆର୍ ଇଟା ଆମେ ଆସିଛୁଁ ଉପରକେ। ଆଜି ତ ଭିଡିଓ ମୁଇଁ ନାଇଁ କରେ ନା ବୋଲି ଭାବୁଥିଲି, କାଁ ଆଜ୍ କି ମୋର୍ ଅଣ୍ଟା ତ ବେଶୀ ପେନ୍ ହଉଛେ। ଫେର୍ ବି ରନ୍ଧା ବଢ଼ା ସବୁ ସରେଇ ଦେଲି ନା, ଭାତ୍ ଆରୁ ଡାଲମା କରି ଦେଇଛେଁ ଆର୍ କର୍ଲାକେ ଭାଜି ଦେଇଛେଁ। ଆର୍ ଏନ୍ତି ନାଇଁ କେଁ ନାନୀ ସେ କାନ୍ଧାଟା ଟିକେ କଲେ କରିଦେବେ ନା ବୋଲେ ନାଇଁ କେଁ, ମତେ ତ ଅଣ୍ଟା ପୁରା ବେଶୀରୁ ବେଶୀ ପେନ୍ ହେଇଯାଉଛେ ଜାନସ, ମୁଇଁ ଉଠି ବି ନାଇଁ ପାରବାର୍। ଟାବଲେଟ୍ ଦୁଇଟା ଖାଇଲି ବୋଲେ କି ନା ଇଟା ଦେଖ, ଉପରକେ ଟିକେ ଆଇଲି ଯେ ମୋର୍ ଟିକେ ଇଟା ସବୁବେଲେ ଖାଲି ଏମିତି। ଦେଖୁଛ? ଏ, କାଁ କରୁଛ? ତାକେ ସେ ମୁଗଲିଟା ଲଗେଇଦେଲେ ଜାନଛ, ସେ ଖୁସି ନାଇଁ ଦେଖୁଛ। ହଁ? ରିଶାକେ ବି ଜାନସ ନାକ୍ କାନ୍ ଦୁଇ ଯାଉଛେ ସେ। ଆମେ ମା ଝି ଜାନସ, ରାଏତ୍ ଗୁଟେ ଶୋଇବାର୍ ନି, କିଛି ନି, କିଛି ନି ଜାନସ। ବେଟା, ସବୁ ଲାଇଟ୍ ଅଫ୍ କରିଦେ, ଏଇଟା ସବୁ ଲାଇଟ୍ ଜଳେଇ ଦଉଛେ, ହଁ। ସବୁ ଲାଇଟ୍ ଅଫ୍ କରିଦେ ବେଟା। ଏଇଟା ଦେଖୁଛ, ଉପର ଲାଇଟ୍ ମାନକେ ସବୁକେ ଜଳେଇ ଦଉଛେ। ଏଇଟୁକ ସବୁଦିନ ଜାନସ ହେନ୍ତି କରୁଛେ। ଏ ମା, ପଡ଼ିଯିବୁ ରେ। ଇନକେ ଆଇଲେ ନିକେ ସେ ସୋଫାକେ ଚବୁଛେ, ଆଜି ତ ସବୁ ଧୁଇ ଦେଇଛନ୍ ତାର୍ ନନା। ଦେଖୁଛ, ବେଡସିଟ୍ ମାନେ ସବୁ ନୂଆଖାଇ କପଡ଼ା ଥୁଆ ହେଇଛେ, ଦେଖୁଛ ଏଇଟା ମାନେ। ତ ସବୁ ଧୁଇ ଦେଇଛନ୍, ଏଇ ସୋଫା କଭର ମାନକେ ବି ସବୁ ଧୁଇ ଦେଇଛନ୍। ଠିକ୍ ଅଛେ, ମୁଇଁ ପରେ କଥା ହଉଛେ, ମୁଇଁ ଏଡିଟିଂ ଟିକେ କରମି, ତାର୍ ପରେ ମୁଇଁ ଭିଡିଓ ଜାନା ବି କରମି। ଏବେ ଆସଲା ମୋର୍ ଭାଇ, ଯେ ଏନ୍ତି ନାଇଁ ଆସେ, ନାଇଁ ଆସେ ବୋଲୁଥିଲା, ହଠାତ୍ ତରୁ ଆସଲା। ତ ମୁଇଁ ତାର୍ ଲାଗି ଚିକେନ୍ ଟିକେ ରାନ୍ଧି ଦେସି। କାଣା କାଣା ରାନ୍ଧି ଦେଇছি, ଏଟା ପରେ ଦେଖାମି। ଓ, ଇଟା ନାଇଁ, ରହ, ଦଉଛେ ରହ। ତତେ ଥ। ଓଲେ। ହଁ, ଏନ୍ତି ନାଇଁ ଦେଖୁଛ, ଏଇଟା କାଣା ବୋଲିକିନା ସେ ଜୁରୁଛେ, ପାୱାର ଟିକେ ଦେସି। ଜୁରୁଛେ। ଶୁଇଥିଲା ଆର୍ ଏବେ ଉଠଲା, ମୁଇଁ ବି ଯାଇସି ରନ୍ଧା ବଢ଼ା କରିଦେସି। ଆର୍ ଗୁଟେକେ ଆନି ଯାଇଛନ୍। ହଁ, ଖୋଲିଦେମି ରହ। ତ ମୁଇଁ ଯାଇସି, ଠିକ୍ ଅଛେ, ରାନ୍ଧି ଆଗ। आदित्य की फोन चली गई। I'm somewhere in the middle, try to find myself again. But life is one big riddle of the future and what's been. Guess it's the way it goes, and I will never know why you let me go. Look to the left, look to the right, nothing can stop me in the night, like I am leaving all the bad stuff and trying to remain so strong. I know it's good if I'm alone. I got it, I gotta go, go, go. Running to better times. Go, go, go. From my emotions, I'll go, go, go. Running to better times, to better times, to better times. I'm somewhere in the middle, try to find myself again. But life is one big riddle of the future. Friends, good evening. କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛନ୍ ତ? ମୁଇଁ ବି ଭଲ୍ ଅଛେଁ। ଆଶା କରୁଛେଁ ସମସ୍ତେ ଭଲରେ ରୁହନ୍, ଖୁସିରେ ରୁହନ୍। ସବୁ ଲୋକ କାଇଁ ଯାଉଛୁ ତାରୁ? ରାତି 9:30 ହେଲାନ, ମାତ୍ର ସବୁ ପିଲା ଛୁଆ ଶୋଇଲେନ, ରିଶା ବି ଶୋଇଲେନ, ମାତ୍ର ସେ ଶୋଇବାର ନାଁ ନାଇଁ ଧରବା। ରିଶା ବି ଶୋଇଦେଲା, ଦେଖୁଛ ନା। ଶୋ ନା, ତୁଇ ବି ଶୋ, ଶୋଇଦେ ନା, ଶୋ। ସକାଳେ ଟିଉସନ୍ ଯିବାଟା, ଶୋ। ଟିଉସନ୍ ଯିବାଟା। ଏଟା ମକେ ଇଞ୍ଜେକ୍ସନ୍ ଦେଲାଟାକେ ଜାନଛ, ସେ କାନ୍ଦି କାନ୍ଦି ମାଲାକେ ହେଟା ସରଫ ନେ ଟିକେ ଏନ୍ତି ନେ ଗରମ ପାନି ଟିକେ ଧୁଇ ଧୁଆ ଦେଲେ, ତାର ନା ଧୁଇ ଦେଲାକେ ହେଟା ଧରିଛେ ଜାନଛ ନି। ପିଲା ହେତି କିନି ହଇରାଣ କରୁଛେ। ତ ଏନ୍ତି ନାଇଁ ମୋର୍ ଦେହ ତ ଭଲ୍ ନାଇଁ ଥାଇ କିନି, ଭଲ୍ ନାଇଁ ଥାଇ ଯେ ମୁଇଁ ଆର୍ କିଛି ଆର୍ ଭିଡ଼ିଓ ନାଇଁ କରୁଥି। ହେଟା ଥିଲା ଭିଡ଼ିଓ ମାନେ ମୁଇଁ ଦେଇ ଦଉଥିଲି ହେ। ଭିଡ଼ିଓ ନାଇଁ କରୁଥାଇ। ଆଜି ଇଞ୍ଜେକ୍ସନ୍ ଗୋଟେ ନେଲି ଯେ ଜାନସ, ଏବେ ଭଲ୍ ଲାଗୁଛେ ଟିକେ ବି। ଏନ୍ତି ନାଇଁ, ଏବେ ଟିକେ ଦୁଖା ଦୁଖି ନାଇଁ କରବାରେ, ନାଇଁ ହେଲେ ମୁଇଁ ପୁରା ଠିଆ ନାଇଁ ହେଇପାରୁଥାଇ ଜାନଲ, ଠିଆ ନାଇଁ ହେଇପାରୁଥାଇ କି ବସି ବି ନାଇଁ ପାରୁଥାଇ। ଆଉ ସେନେ ମୁଇଁ ପ୍ରିଶାକେ ଧରିଦେଲେ ତ ଅଧିକ ପୁରା ପେନ୍ ହେଇଯାଏ। ବେଲେ ମୋର୍ ଇ ଅପରେସନ୍ କଲା ବେଲନୁ ନିକେ ଟିକେ ଏନ୍ତି ନାଇଁ ଅଧିକ ପେନ୍ ମାନେ ହଉଛେ, ନାଇଁ ହେଲେ ମକେ ଏନ୍ତି କେବେ ନାଇଁ ହଉଥାଇ ଜାନସ। ବେଶୀ କାନ୍ଦଲି ନା, ଏନ୍ତି କାନ୍ଦା କାନ୍ଦଲି ଯେ କୁହନି ଜାନସ। ଦେଖୁଛ ମୋର୍ ମୁଖ ଏବେ ଟିକେ ଇଟା ହେଲା, ଆର୍ ସେନ ବେଶୀ ଫୁଲିଥିଲା। ଟିକେ କାନ୍ଦି ଦେଲି ବେଲେ ମୁଖ କାନ୍ ବେଶୀ ଫୁଲି ଯାଇସି କିନି। ତଳେ ପୁରା ସନ୍। ହେଟା ଏ, ତା ସବୁ ଲୋକ୍ ଖାଇ ଖୁଆ ସାରଲେ ନା। ତାର୍ ବାବା ବୁଲି ଟିକେ ଯାଇଛନ୍ ଯେ ମୁଇଁ ଏଟା ଏବେ ଭିଡ଼ିଓ ଟିକେ ହେଲେ କରସି ବୋଲି ଭାବଲି ହେ। ଏନ୍ତି ନାଇଁ ମୋର୍ ଚ୍ୟାନେଲ୍ ନେ ଯିଏ ଯଦି ନୂଆ ଅଛନ୍ ବେଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ, ଭଲ୍ ଲାଗଲା ବେଲେ। ଆର୍ ମୋର୍ କେ ବି ଭାଇରାଲ୍ ଟିକେ କରିଦେଲେ ଆରାମସେ ସବୁଦିନ ମୁଇଁ ସୁନ୍ଦର ସୁନ୍ଦର ଭିଡ଼ିଓ ଆନମି। ହେଲେ କାଁ କରବ, ଭାଇରାଲ୍ ନାଇଁ ହେବାକେ ଟେନସନ୍ ଲାଗି ଯାଉଛେ ଆରୁ ଭଲ୍ ବି ନାଇଁ ଲାଗ୍ବା। ନାଇଁ ହେଲେ ଏନ୍ତି ନାଇଁ ହେଟା ଇ କାଣା ନ ଜର୍ ହେଲେ କି ଜାଣା ହେଲେ ବି ମୁଇଁ ଭିଡ଼ିଓ କରତି ନା। ହେଲେ କାଁ କରବ, ଭ୍ୟୁଜ୍ ତ ବଢ଼ବାର୍ ନାଇଁ, ସବସ୍କ୍ରାଇବର୍ ବି ବଢ଼ବାର୍ ନାଇଁ, ଏନ୍ତି ନାଇଁ କାଁ କମେଣ୍ଟ ବି କେନ୍ତି ନାଇଁ କାଁ କିଏ କରବାର୍ ନାଇଁ, କିଛି ନାଇଁ। ତ ଦେଖ, ଭିଡ଼ିଓ ଭଲ୍ ହଉଛେ କି ନାଇଁ ହଉଛେ, ସେଟା ଯଦି ଗୋଟେ ଲୋକ୍ ଦେଖବା, ମୁଇଁ ତ ଜାନି ନାଇଁ ପାରବାର୍ ବଲନୁ କାଣା କାଣା ହଉଛେ ବୋଲିକିନା। ତ ଯିଏ ଯଦି ଭିଡ଼ିଓ ଦେଖବା, ସେ ଯଦି କହେବା ବେଲେ, ନାଇଁ ଦିଦି, ତମରଟା ଏନ୍ତିକି ଇଟା କର, ସେନ୍ତିକି ସେଟା କର ବୋଇଲେ ସିନା ସତ୍ କଥା ମୋରଟା ଏନ୍ତି ହଉଥିବା ବୋଲେ ସେଟା ସୁଧାରବ। କିଛି ବି ସେ ସବୁ ପ୍ରଶ୍ନ ନାଇଁ ଆବାର୍, ଉତ୍ତର୍ ନାଇଁ ଆବାର୍, ତ କାଣା କହେବ କୁହ? ହେଲାଗି ବି ଥରେ ଥରେ ଜାନସ ଟେନସନ୍ ଲାଗି ମରୁଛେ, ଭିଡ଼ିଓ କରବାକେ ବି ଇଣ୍ଟରେଷ୍ଟ ନାଇଁ ଲାଗ୍ବାର୍। ଭ୍ୟୁଜ୍ ବଢ଼ୁଥିବା, ସବସ୍କ୍ରାଇବର୍ ବଢ଼ୁଥିଲେ ଜାନସ ଏଇଟା ବି କରବାକେ ଖୁସି ଲାଗ୍ସି। 188 କଲିଟା ହଏ, ହେତ୍କିଟା ଏନ୍ତି ନାଇଁ କାଁ ଭିଡ଼ିଓ ନେ 71ଟା ସବସ୍କ୍ରାଇବର୍, କେନ୍ତା କରି ରାଗ୍ ନାଇଁ ଲାଗ୍ବା? ହେଥିର୍ ଲାଗି ଜାନସ ଥରେ ଥରେ ଇଣ୍ଟରେଷ୍ଟ ବି ନାଇଁ ଲାଗ୍ବାର୍ ଜାନସ, ଛାଡ଼ିଦେ ପରା। ଆର୍ ଥରେ ଥରେ ଭାବୁଛେଁ ଏନ୍ତି ନାଇଁ କାଁ, ଏତାର୍ ବାବା ଥରେ ଥରେ ରାଗ୍ କରିଦେସନ୍ କେ, ରାଗ୍ କରିଦେଲେ ଇଟା। ଆର୍ କାଲି ମୋର୍ ଭାଇ ଆସିଥିଲା କିନି, ଆସ୍ଲା, ସେ ଭୁବନେଶ୍ୱର ଗଲା। ଭୁବନେଶ୍ୱର ଗଲାକେ ହେଟା ନାଇଁ ଆସେ ବୋଲୁଥିଲା, ନାଇଁ ଆସେ ବୋଲୁଥିଲା କେ ହେଟା ତାର୍ ବାପା ଆକେ ଜବରଦସ୍ତି ଧରି ଆନ୍ଲାକେ ହେଟା ସେ ଆଏଲା ଯେ ହେଟା ମିଠା ମୁଠି ଆନି ଦେଇଥିଲା, ସନ୍ ପାପଡ଼ି। ଆର୍ ଏଥରେ ମୁଇଁ କହେଲି, ତୁଇ ଫ୍ରୁଟ୍ସ ଜିନିଷ୍ କିଛି ନାଇଁ ଆନବୁ କହେଲାକେ ସେ ହେଟା ଇମାନକେ ଖାଲି ମାଜା ଆନି ଦେଇଥିଲେ, ମାଜା ଆର୍ ମିଠା ଆରୁ ଇଟା ସେ ସନ୍ ପାପଡ଼ି ଗୋଟେ ବା ପ୍ୟାକ୍, ବଡ଼ଟା ପ୍ୟାକ୍ ଗୋଟେ ଆନି ଦେଇଥିଲା ନା, ହେଟା ମାନେ ଆନି ଦେଇଥିଲା, ଆର୍ କିଛି ନାଇଁ ଇଥର ବେଲେ ମୁଇଁ ଆକ ମନା କରେ। ଆର୍ ଗଲା ବେଲେ ପଇସା ପୁଇସି ଟିକେ ଦେଲା, ଆର୍ କିଛି ନାଇଁ। ତ ଭୁବନେଶ୍ୱର ଗଲା, ଆଜି କାଲ୍କେ ଆଇବି ବୋଲୁଛେ ଯେ କାଲ୍କେ ଆଇବା କି କେନ୍ତା ଯେ କହି ନାଇଁ ପାରେ। ତ ତାକେ ଥ ବୋଲିକିନା ଇଟା କହେଲେ ବି ସେ ରହେବାର୍ ନାଇଁ ଜାନସ, କେବେ ବି ଆମ ଘରେ ନାଇଁ ରହେବାରେ। ଏନ୍ତି ନାଇଁ କାଁ 4 ବର୍ଷ ହେଲା ନା କେବେ ବି, ଖାଲି ଏଇ ଥରେ ଦୁଇ ଥର ହେଲା ଟିକେ ଟିକେ ଆସୁଛେ, ନାଇଁ ତ ଆସୁ ବି ନାଇଁ ଥାଇ କି କିଛି ବି ନାଇଁ। ନାରେ ଗଲୁ। ଠିକ୍ ଅଛେ, ମୁଇଁ ଭିଡ଼ିଓ ଆଜି ରଖୁଛେଁ, କାଲ୍କେ କଣ୍ଟିନ୍ୟୁ କରବି ଭିଡ଼ିଓ। ଏନ୍ତି ନାଇଁ କାଁ ଯେ ଦେଖାମି। ଆର୍ ନୂଆଖାଇ ଲାଗି ତ ସବୁ ଲୋକ୍ କାମ୍ ଧାମ୍ କରୁଛନ୍, ମୁଇଁ ଭିଡ଼ିଓ ନାଇଁ କରବାର୍, କାଁ କାଁ ଜାନସ, କପଡ଼ା ଧୁଆ ସବୁ ସରଲା ନା। ଆରୁ ଏଇଟା ବେଲେ ମୋର୍ ତ ଦେହ ଭଲ୍ ନାଇଁ ଥାଇ କିନି, ହେଥିର୍ ଲାଗି ମୁଇଁ ଭିଡ଼ିଓ ଫିଡ଼ିଓ ଆର୍ ନାଇଁ କରି ପାରୁଥାଇ, ନାହେଲେ ଟିକେ ଟିକେ କରି ଦେଖେଇ ବି ଦେଇଥିତି ଏ। ଯେ ଫେର୍ ବି ଡବା ଫବା କୁଲା କୁଲି ସବୁ ଧୁଇବାର୍ ଅଛେ। କାର୍ କାର୍ ଆଡ଼େ କେନ୍ତା କେନ୍ତା କରସନ୍ ଯେ ମକେ ଟିକେ ବତାବେ। ଆମର୍ ଆଡ଼େ ତ ସବୁ ସାମାନ୍ ଧୁଇସୁଁ, ଘର୍ ଦୁଆର୍ ସବୁ ଝଡ଼ା ଫପରା ସବୁ କରସୁଁ। ଆରୁ ଏନ୍ତି ନାଇଁ କାଁ ସବୁ କିଛି, ବୋଲେ ସବୁ କିଛି ନୂଆ କରି ଇଟା, ମୋର୍ ତ ଡ୍ରେସିଂ ଟେବୁଲ୍ ନାଇଁ ଫୁଜବାର୍, କୁଲର୍ ବି ନାଇଁ ଫୁଜବାର୍, ଫ୍ରିଜ୍।